ଆପଣ ଯେତେ ଘାସ ମରା ଦେଲେ ବି ଡାଲୁଆ ଧାନରେ ଘାସ ମରାକେ କଣ୍ଟ୍ରୋଲ କରି ନେଇ ପାରନ୍ ସେତେବେଲ ତକ୍, ଯେତେବେଲେ ଠିକ୍ ତାର ପ୍ରଣାଳୀରେ ଯେନ୍ ଦେବାର ମାଧ୍ୟମରେ ଯଦି ଆପଣ ନେଇ ଦେ। ଆପଣ ପୁରା ଘିନି ଆଣିଲେ ଆଉ ଇଆଡ଼ୁ ସିଆଡ଼ୁ କରି ଆପଣ ମାରିଦେଲେ, ପଇସା ବି ଖର୍ଚ୍ଚା ହେଲା, କିନ୍ତୁ ଭଲ ହିସାବରେ ଘାସ ସବୁକେ ମାରି ନେଇ ପାରିଲା, କାମ ନେଇ ଦେଲା। ଅନେକଟେ ଜିନିଷ ନିହାତି ଜାନବାକେ ପଡ଼ିଥିସି ଦର୍ଶକ ବନ୍ଧୁ। ପହଲା ହଉଛେ ବେସିକ୍ ଜିନିଷ, ଯେନ୍ଟାକି ସବେ ଚାଷୀ ଭାଇମାନେ ଜାନବାର ନିହାତି ଦରକାର। କେନ୍ଟା ସେଟା? ଆଚ୍ଛା, ଘାସ ମରା କେତେ ବେଲେ ଦେବି, କେନ୍ଟା ସଠିକ୍ ଟାଇମ୍ ଦେଲା ବେଲକେ, କେନ୍ଟା ଦେଖବେ, କେନ୍ ମାନେ ଜିନିଷକେ ନିହାତି ଜାନବାର ଦରକାର ପଡ଼ୁଛେ। ପହଲା ହେଉଛି, ଦେଖୁନ୍, ଆପଣ ସକାଳୁ ଦେବେ ନା ହେଲେ ସନ୍ଧ୍ୟାରେ ଦେବେ, ଟାନ୍ ଖରାରେ କେବେ ବି ଆପଣ ଘାସ ମରା ନେଇ ଦେବେ। ଏଇଟାକେ ନିହାତି ଧ୍ୟାନ ରଖବେ। ତାରପରେ ଦେଖୁନ୍, ମେଘୁଆ ପାଗ, ବର୍ଷା ହଉଥିବା, ପବନ କେତେ କେତେ ବହୁଥିବା, ଇ ସମୟାକେ ଆପଣ ଘାସ ମରା ନେଇ ଦିବେ, ସେଟା ଭଲ ହିସାବରେ କାମ ଦେଇ ନେଇପାରେ। ଏଇଟା ବି କେତେ କେତେ ଇମ୍ପୋର୍ଟାଣ୍ଟ, ଆପଣ ନିହାତି ଏଇଟାକେ ଧ୍ୟାନ ଦେବେ। ସବୁବେଳେ ଯଦି ଘାସ ମରା ଯଦି ଆପଣଙ୍କୁ ମିଶବାକେ ପଡ଼ୁଛେ, ଆପଣ ସଫା ପାଣି ହିଁ ବ୍ୟବହାର କରିବେ, ଗୁଲିଆ ପାଣି, ଇଆଡ଼ୁ ସିଆଡ଼ୁ ପାଣି ବ୍ୟବହାର ନେଇ କରିବେ। ତାରପରେ ଦେଖୁନ୍, ଲେବେଲରେ ଯଦି ଲେଖା ନେଇ ହେଇ ଯେ କାହାର ସାଙ୍ଗେ ଇଟା ମିଶବା, କାହାର ସାଙ୍ଗେ ନେଇ ମିଶେ, ଆପଣ ଅନ୍ତାଜିଆ ଯେକୌଣସି ଜିନିଷ ସାଙ୍ଗେ ମିଶେଇକିରି ଆପଣ ଘାସ ମରାକି ନେଇଦେବେ। ଇଟା ବି ହେଉଛି ଗୋଟେ ଇମ୍ପୋର୍ଟାଣ୍ଟ ଜିନିଷ। ତାରପରେ ହେଲା ଆପଣଙ୍କର ସଠିକ୍ ଡୋଜ୍ କେତେ ଦେବେ। ଆପଣ କେନ୍ ଜାଗାରେ ଜହ ଘାସ ଅଛେ, କମ୍ ଦେଲେ ଭଲ ହିସାବରେ କାମ ନେଇ ଦିଏ। ଯଦି ଆପଣଙ୍କର ଘାସ ତାମାନେ କମ୍ ହେଇଛେ, ଓଭର ଡୋଜ୍ ଦେଇଦେଲେ ଧାନ ସବୁକେ ପୁରା ଲାଲ କରିଦେବା। ଇଟା ବି ଆପଣଙ୍କୁ ଦେଖବାର ଅଛି। ତାର ବାହାରେ ସବୁଠାନୁ ବଢ଼ିଆ ହଉଛେ ଯେ ଆପଣଙ୍କର ଘାସ, କେନ୍ ପ୍ରକାର ଘାସ କେତେ ଦିନ ହଉଛେ ଆର୍ କେନ୍ ଟେକ୍ନିକାଲ ନେଲେ ସେତାର ଲାଗି ବଢ଼ିଆ ଏ, ଇଟା ତ ସବୁନୁ ପୁରା ଇମ୍ପୋର୍ଟାଣ୍ଟ। ଆପଣ ଘାସକେ ଦେଖୁନ୍, ନିର୍ଦ୍ଧାରିତ କରୁନ୍ ଆର୍ ଘାସକେ ଦେଖିକିରି ଯାଇକିରି ଆପଣଙ୍କର କେନ୍ ହର୍ବିସାଇଡ୍, କେନ୍ ଘାସ ମରା ଦେବେ, ସେଟାକେ ନିର୍ଦ୍ଧାରିତ କରୁନ୍। ଇଟା ହେଲା ସବୁନୁ ଇମ୍ପୋର୍ଟାଣ୍ଟ ଏତ୍କିଟା ଜିନିଷ। ଇତାର ବାହାରେ ଦର୍ଶକ ବନ୍ଧୁ, ତିନିଟା ପ୍ରାଇମେରୀ କାମ ନିହାତି ଏଟାକେ ଧ୍ୟାନ ଦେବେ, ନହେଲେ ଆପଣ ଯେତେ ଘାସ ମରା ଦଉନ୍, ଯେତେ ଟଙ୍କିଆ ଘାସ ମରା ଦଉନ୍, ଭଲ ହିସାବରେ କାମ ନେଇ ଦିଏ। ନମ୍ବର 1, ସବୁନୁ ପୁରା ଟପ୍ରେ ଏଇଟାକେ ଆପଣ ନିହାତି ମନେ ରଖିବେ। ଯେନ୍ ଜମିରେ ଆମେ ଘାସ ମରା ଦେବାର ଅଛେ, ଦିନେକର ଆଗରୁ ଆପଣ ପାଣି କାଟବେ, ପୁରା ଇମ୍ପୋର୍ଟାଣ୍ଟ। 2 ନମ୍ବର, ମାଟି ଉଦା ଥିବା ଘାସ ମରା ଦେବେ। 3 ନମ୍ବର, 24ରୁ 48 ଘଣ୍ଟା ପରେ ଆପଣ ପାଣି ଲଗାବାର ବ୍ୟବସ୍ଥା କରିବେ। ଇଟା ହଉଛେ ମାନେ ପାଣି ଯେନ୍ ଲଗାବେ, ହଲକା ହିସାବରେ ପାଣି ଲଗାବେ। ଇ ଯେନ୍ କେତେଟା ଜିନିଷ, ଇଟା ଇମ୍ପୋର୍ଟାଣ୍ଟ। ଇଟାକେ ଯଦି ଆପଣ ଧ୍ୟାନ ନେଇ ଦେବେ, ଆପଣ ଯେତେ ଘାସ ମରା ଦେଲେ ବି ଆପଣଙ୍କର ଭଲ କାମ ନେଇ ଦିଏ, ଭଲ ହେଇ ନେଇଥାଏ। ନିହାତି ଇଟାକେ ଧ୍ୟାନ ଦଉନ୍, ତାରପରେ ଘାସ ମରା ଦଉନ୍।